ନୂଆପଡ଼ା ଜିଲ୍ଲା ଖଡ଼ିଆଲ ଅଞ୍ଚଳର ସମଗ୍ର ହିନ୍ଦୁ ସମାଜ ସମସ୍ତେ ଆଜି ନୂଆପଡ଼ା ଏସ୍ପିଙ୍କ ଦ୍ୱାରସ୍ଥ ହେବାର କାରଣ ହେଲା, ଏବେ ଆପଣମାନେ ଦେଖୁଛନ୍, କିଛି ଦିନ ତଲେ, କିଛି ଦିନ କାଣା, ଏଇ 2 ସପ୍ତାହ ତଲେ ବାଂଲାଦେଶରେ ହିନ୍ଦୁ ମନକେ କେନ୍ ପ୍ରକାରର ଅତ୍ୟାଚାର କରି କରି ଜିନ୍ଦା, ମାନେ ଜୀବିତ ଥାଇ କରି ଜଲେଇ ଦଉଛନ୍। ତ ସେ ସମୟରେ ଆଜି ଦେଖୁନ୍, ନୂଆପଡ଼ା ଜିଲ୍ଲାର ସବୁ ଜାଗାରେ ବାଂଲାଦେଶୀ ମାନେ ଆସିଛନ୍। ତ ତାର ଆମେ ପ୍ରତିବାଦ କରି କରି ଆମେ ଆଜି ଯୋଉ ଦରଖାସ୍ତ ଦେଇଛୁଁ ଯେ ବାଂଲାଦେଶୀ ମନକେ ଚିହ୍ନଟ କରାଯାଉ ଆଉ ତାଙ୍କର ଦେଶକେ ପଠାଯାଉ। ସେଟା ଗୋଟେ ଏକ କାରଣ ହେଲା। ଆଉ ଗୋଟେ ଭୟଭୀତ ବହୁତ ସୃଷ୍ଟି ହେଇଛେ ଆମର ଅଞ୍ଚଳରେ ଯେ ଆମେ ଗୋଟେ ଶୁଣୁଛୁଁ ଆଗାମୀ 27-28ରେ ଗୋଟେ ତାଙ୍କର ମୁସଲିମ ସମ୍ପ୍ରଦାୟର 10,000 ଲୋକକେ ନେଇକରି ଗୋଟେ ବୈଠକ ସେନ ହଉଛେ। ଆଉ ସେଟା ବି ବିନା ପ୍ରଶାସନର ପରମିଶନରେ ସେଟା ହଉଛେ। ତ ଲୋକ, ଆମର ହିନ୍ଦୁ ଭାଇ ମାନଙ୍କର ମନରେ ବହୁତ ବଡ଼ ଭୟଭୀତ ଅଛେ। ତ ବାଂଲାଦେଶରେ ଏ ପ୍ରକାର ଗୋଟେ ଚାଲିଛେ, ଯେନ୍ ପ୍ରକାର ଗୋଟେ ହିନ୍ଦୁ ପ୍ରତି ଅତ୍ୟାଚାର ଚାଲିଛେ, ସେ ସମୟରେ 10,000 ଲୋକର ଗୋଟେ ବୈଠକ, ଇ ଜିନିଷ ନେ ହେବାର କଥା। ତ ଇଟାକେ ବନ୍ଦ କରାଯାଉ ବୋଲିକରି ଆଜି ଏସ୍ପି, ଜିଲ୍ଲାପାଳ ସମସ୍ତଙ୍କର ପାଖକେ ଆମେ ଆସିଛୁଁ। ଆଉ ଇଟା ଯଦି ଦେଇଛୁଁ, ଏସ୍ପି ସାର୍ କହିଛନ୍, ଆଉ ଯଦି ଇଟାକେ ଯଦି ବନ୍ଦ ନାଇଁ କରବେ, ଆଗାମୀ ଦିନରେ ଆମେ ଜିଲ୍ଲା ବନ୍ଦ ଡାକରା ଦେମୁ। ମୋର୍ ନାଁ ହଉଛେ ସଞ୍ଜୟ ତିୱାରୀ। ଆମେ ସମସ୍ତେ ଖଡ଼ିଆଳରୁ ଆସିଛୁଁ। ଆଉ ଆମେ ହିନ୍ଦୁ ଏକତା ମଞ୍ଚ ତରଫରୁ ଗତକାଲି ଗୋଟେ ସନ୍ଧ୍ୟାରେ ଗୋଟେ ବୈଠକ ହେଇଥିଲା। ପ୍ରାୟ 100ରୁ ଉର୍ଦ୍ଧ୍ୱ ଆମର ସମସ୍ତେ ଭାଇମାନେ ଆସିଥିଲେ। ଆମେ ମୁଖ୍ୟ ହେଲା ଯେ ରୋହିଙ୍ଗା ଆଉ ବାଂଲାଦେଶୀ ଯେନ୍ ହଜାର ହଜାର ସଂଖ୍ୟାରେ ଆସିକି ନୂଆପଡ଼ା ଜିଲ୍ଲାରେ ବସବାସ କରି ଯାଇଛନ୍, ଠେକା କାମ କରୁଛନ୍ କି ଅନ୍ୟାନ୍ୟ କାମ ମାନେ କରୁଛନ୍, ସେମାନଙ୍କର ଲାଗି ଆମେ ଲିଖିତ ହିସାବରେ ଏସଡିପିଓ ଖଡ଼ିଆଲକେ ଆଉ ଆଜି ଆମର ଏସପି ନୂଆପଡ଼ାକେ ଲିଖିତ ଜଣାଇଛୁଁ ଯେ ଡିସେମ୍ବର 31 ରାତି 12 ବଜେ ପର୍ଯ୍ୟନ୍ତ ତାଙ୍କେ ଆପଣମାନେ ଜିଲ୍ଲାନୁ ବାହାର କରବେ। 1 ଜାନୁଆରୀ ସକାଲେ ଆର୍ ମାନେ ରହବାରଟା ନାଇଁ ସେ। ନାହେଲେ ଆମେ 2 ତାରିଖରୁ ଆମେ ଯାହା କରବାରଟା ସେଟା ଆମେ ଆରମ୍ଭ କରମୁ। ଆମେ ଆଇଡେଣ୍ଟିଫାଇ କରିକି ବତେଇ ଦେଇଛୁଁ କେନ୍ କେନ୍ ଜାଗାରେ ସେମାନେ ଅଛନ୍, କାର୍ କାର୍ କେନ୍ କେନ୍ ଠେକେଦାର କି ଅନ୍ୟ ଯେନ୍ ଦୁକାନ ବାଲା ମାନେ ଆଣିକି ବସିଛନ୍, ତାଙ୍କେ ଆଇଡେଣ୍ଟିଫାଇ କରିକି ଆମେ ଲିଷ୍ଟ ଅଲରେଡି ଖଡ଼ିଆରେ ଦେଇ ସାରିଛୁଁ। ଆଉ ଗୋଟେ ମୁଖ୍ୟ ହେଲା, କାଲି କରେଣ୍ଟ ଆମେ ଯାହା ଶୁଣଲୁ ଯେ ବୋଡେନ ବ୍ଲକର ଲଡ଼କା ଗାଁରେ ପ୍ରାୟ 10,000 ଉର୍ଦ୍ଧ୍ୱ ଆମର ମୁସଲମାନ ଭାଇମାନେ ଆସିକି ଗୋଟେ କାଣା ସମାବେଶ କରବାର ଯୋଜନା ଚଲେଇଛନ୍। କଟକରେ ଅଲରେଡି କ୍ୟାନସଲ ହେଇଥିଲା ନା, ଝାରସୁଗୁଡ଼ାରେ କ୍ୟାନସଲ ହେଲା ପରେ ସେମାନେ ଆଜି ମାନେ 27-28 2 ଦିନ ଧରିକି ଇନେ ଲଡ଼କାରେ ଗୋଟେ କାଣା ଯୋଜନାବଦ୍ଧ ହିସାବରେ ସମାବେଶ କରୁଛନ୍। ଇରାକ କି ଇରାନରୁ ବି ଆସିଛନ୍, ଆପଣଙ୍କ ଭିଡିଓ ସେମାନେ ଛାଡ଼ିଛନ୍ ସବୁ। ତ ସେଥିର୍ଲାଗି ଆମେ ସେଟାକେ ବି କେନ୍ତା ବନ୍ଦ କରାଯାଉ କି ଆମର ନୂଆପଡ଼ା ଜିଲ୍ଲା ଶାନ୍ତି ଶୃଙ୍ଖଳାରେ ସବୁ ଅଛେ। ଇ ଟାଇପର ଯଦି ସମାବେଶ ହେବା, ତ ଆଗାମୀ ଦିନକେ ଯେନ୍ ଆମର ଗୋଟେ ରହିଛେ, ମାନେ ସାମଞ୍ଜସ୍ୟ ଭାଇଚାରା ରହିଛେ, ସେଟା ହୁଏତ କାଲି ଲାଗି ଅସୁବିଧା ହେଇପାରେ। ସେଥିର୍ଲାଗି ଆମେ ଲିଖିତ ହିସାବରେ ଦେଇଛୁ। ଏସପି କହିଛନ୍, ଆମକେ ମାନେ ପ୍ରତିଶ୍ରୁତି ଦେଇଛନ୍ ଯେ ଆମେ ନିଶ୍ଚିତ ଭାବରେ ସେଟାକେ ବନ୍ଦ କରବା।